ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ ରେ। ଏ ମୋହରା, ଏ ମୋହରା ରେ, ଏ ଖାଇଦେମି ହେତକର୍ ଜାନୁଥିବୁ। ମାମୁ ଗୋ, ତୋର୍ ଲାଗି ମୋହରା ଖାଇଦେମି ଗୋ ମାମୁ। ମାମୁ ଗୋ, ଆରେ ଭଲ୍ ଯଦି ପାଉଛୁ ମତେ ଭୁଲି ନାଇଁ ଯିବୁ। ହେ ମୋର୍ କସମ ଖାଇଛୁ, ମତେ ଧୋକା ନାଇଁ ଦେବୁ। ଭଲ୍ ଯଦି ପାଉଛୁ ମତେ ଭୁଲି ନାଇଁ ଯିବୁ। ହେ ମୋର୍ କସମ ଖାଇଛୁ, କେଭେ ଧୋକା ନାଇଁ ଦେବୁ ରେ। ଆର୍ ମୋହରା, ମୋହରା ରେ, ଖାଇଦେଲେ ହେତେ ଜାନୁଥିବୁ। ଆର୍ ମୋହରା, ମୋହରା ରେ, ଖାଇଦେଲେ ହେତେ ଜାନୁଥିବୁ। ହେ ମାମୁ ଗୋ। ଚଟନି ହେଲା କାଁ ଗୋ ମାମୁ? ଏ ବା, ଇଟା ଉପରଟା ଟିକେ ଭଲ୍ ନାଇଁ ଲାଗଲା। ହଏ। ମତେ ଭିତରୁ ଭିତରୁ ଟିକେ ଦେ। ଭିତରୁ ବେଲେ କେନ୍ତାରା? ବା, ଉପରଟା ଶୁଖି ଯାଇଥିବା। ହଁ। ଭିତରଟା ବେଲେ ଉଦା ଲାଗିରି ପୁରା କଅଁଳ କଅଁଳ ଲାଗୁଥିବା। କାଁ ବୋଇଲ? ଖାଏ ଲାଗୁଥିବା। ହଏ ଗୋ, ସମାନ ତ। ମାମୁ ଗୋ, ଯେ ନାଇଁ ଛାଡ଼ ଯାହା ହେଲାନ ମାମୁ ଗୋ। ହଁ। ହେଲେ ଗୁଟେ କଥା। ହଁ। ଆର୍ ଦୁଲୁ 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 ଦୁଲୁକୁଥିବା ଛାତି, ମୁଇଁ ଶିଲାବତୀ। ଆର୍ ଅଜାର ସାଙ୍ଗେ ନାଚବା ନାତି। ଆର୍ ଧକ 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 ଧଡ଼କୁଥିବା ଛାତି, ମୁଇଁ ରସବତୀ। ହେ ତୋର ପିନ୍ଧଲା ଲୁଙ୍ଗି ପଡ଼ବା ହିଟି। ଏ ମା, ପିନ୍ଧେଇ ଦେବୁ, ପିନ୍ଧେଇ ଦେବୁ, କାଁ ହେଲା? ଭିତରା ହିଟି ଯିବା। ହଁ, ବାହାରବା ଚାଲ। ମାମୁ ଗୋ, ହେ ପିଲା, ଆର୍ ଦୁଲୁ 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 ଦୁଲୁକୁଥିବା ଛାତି, ମୁଇଁ ରସବତୀ। ହେ! ଆର୍ ଅଜା ସାଙ୍ଗେ ନାଚବା ନାତି। ଆର୍ ଧକ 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 ଧଡ଼କୁଥିବା ଛାତି, ମୁଇଁ ମାୟାବତୀ। ଏ ମତେ ରସିଆ ଦେଖି ପଡ଼ବେ ହିଟି। ଏ ତମେ ରସିଆ ପିଲା ଗୋ, ଇନେ ଗୁଠେ ନାଇଁ ନ। ଏ ମୁଇଁ କାହାକେ ଆଜି ଇନ ଦେମି ଗୋ ମୁନୁ? ଇଟାକେ, ଇଟାକେ, ଭିତରାକେ ଖାଲି ଦେବୁ ଏକଲା। ଆର୍ ଟାଇମ୍ ହେଲାନ, ସୁଝେଇ ଦିଅ ଆମର୍ লগନ ପାତି, ପାତି। ଇଟା କେନ? ଏ ତମେ ବାନ୍ଧୁ ମୁଡ଼ିଆ ଧଙ୍ଗରା ମାନେ, ଏ ଘୁମରା ଧରି ଆଏବ ବରାତି। ମାମୁ ଗୋ, ଏ କେନ୍ଦୁ ମୁଡ଼ା ଗୋ। ଏ ତମେ କେନ୍ଦୁ ମୁଡ଼ିଆ ଧଙ୍ଗରା ମାନେ, ଘୁମରା ଧରି ଆଏବ ବରାତି। ଆହା, ବିଜରା ଆଇଲା, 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 ଆଇଲା। ସୁଜି ହେନ ଅଛେ। ଭାଇ ଗୁଟେ ଆମର କଳାରେ ମନମୁଗ୍ଧ ହୋଇ କିଛି ଭାରତୀୟ ଟଙ୍କା ପ୍ରଦାନ କରିଛନ୍। ଭଗବାନ, ସେଇ ମା ସୁରେଶ୍ୱରୀ, ସେଇ ମା ମାହେଶ୍ୱରୀ, ସେଇ ମା ଦକ୍ଷିଣକାଳୀ, ସେଇ ପ୍ରଭୁ ଜଗତର ନାଥ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ, ତାଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦ ଦେବା। ହରି ବୋଲ। ତାଙ୍କର ଦୁଃଖ ନେଇକରି ଭଗବାନ ତାଙ୍କୁ ଟିକେ ଟିକେ କରି ସୁଖ ଦିଅନ୍ତୁ ବୋଲ ଆନନ୍ଦ ଦେବା। ହରି ବୋଲ। ମାମୁ ଗୋ, ଆର୍ ଦୁଲୁ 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 ଦୁଲୁକୁଥିବା ଛାତି, ମୁଇଁ ମାୟାବତୀ। ଆର୍ ଅଜା ସାଙ୍ଗେ ନାଚବା ନାତି। ଏ ପିଲା, ଖାଲି ହାଫି ହେଲେ ନା ହୁଏ, କ୍ଲିୟର କର। ମାମୁ ଗୋ, ଆର୍ ଧକ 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 ଧଡ଼କୁଥିବା ଛାତି, ମୁଇଁ ଶିଲାବତୀ। ହେ ତୋର ପିନ୍ଧଲା ଲୁଙ୍ଗି ପଡ଼ବା ହିଟି। ଆର୍ ଦୁଲୁ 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 ଦୁଲୁକୁଥିବା ଛାତି, ମୁଇଁ ମାୟାବତୀ। ଆର୍ ଅଜା ସାଙ୍ଗେ ନାଚବା ନାତି। ଆର୍ ଧକ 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 ଧଡ଼କୁଥିବା ଛାତି, ମୁଇଁ ଶିଲାବତୀ। ହେ ତୋର ଛାନିର ଖପର ପଡ଼ବା ହିଟି। ହେ ତମେ ରସିଆ ପିଲା ଗୋ, ଇନେ ଗୁଠେ ନାଇଁ ନ। ହେ ମୁଇଁ କାହାକେ ଇନ ଆଜି ଦେମି ଗୋ ମନ? ଆର୍ ଟାଇମ୍ ହେଲାନ, ସୁଝେଇ ଦିଅ ଆମର୍ লগନ ପାତି, ପାତି, ପାତି। ହେ ତମେ ସୋନପୁରିଆ ଧଙ୍ଗରା ମାନେ, ଘୁମରା ଧରି ଆଏବ ବରାତି। ହେ ତମେ ତମେ କେନ୍ଦୁମୁଡ଼ିଆ ଧଙ୍ଗରା ମାନେ ଘୁମରା ଧରି ଆଇବ ବରାତି। ଏ ତମେ ସୋନପୁରିଆ ଧଙ୍ଗରା ମାନେ ଘୁମରା ଧରି ଆଇବ ବରାତି। ଆଜି ବୁଢ଼ାକେ ଟିକେ ଫ୍ରି ଛାଡ଼ି ଦେ। ମା। ମାମୁ ଗୋ, କାଁ ଜାନଛ? ମାମୁ ଗୋ, ଆର୍ କାଁ ଜାନଛ? ଏ ଧଙ୍ଗରା, ତମେ ଧଙ୍ଗରା ପିଲାମାନେ ଦେଖି ଗୋ ମତେ ନାଇଁ ପାର ଭୁଲି। ଆର୍ ରଖିଛେଁ ମୁଇଁ ରସଗୁଲା ଯୁଡ଼େ ରଖିଛେଁ ତତେ ଖୁଆମି ବଲି। ଆର୍ ଧଙ୍ଗରା, ତମେ ଧଙ୍ଗରା ପିଲାମାନେ ଦେଖି ଗୋ ମତେ ନାଇଁ ପାର ଭୁଲି। ଆର୍ ରଖିଛେଁ ମୁଇଁ ରସଗୁଲା ଯୁଡ଼େ ରଖିଛେଁ ତମକୁ ଖୁଆମି ବଲି। ଏ ତମେ ଧଙ୍ଗରା ପିଲା ଗୋ ଇଲେ ଗୁଠେ ନାଇଁ ନ, ମୁଇଁ କାହାକେ ଇନ ଆଜି ଦେମି ଗୋ ମନ। ଆର୍ ତମେ ମେଲନ ସୁଝେଇ ଦିଅ ଆମର লগର ପାତି, ପାତି, ପାତି। ହେ ତମେ କେନ୍ଦୁମୁଡ଼ିଆ ଧଙ୍ଗରା ମାନେ ଘୁମରା ଧରି ଆଇବ ବରାତି। ହେ ତମେ ସୋନପୁରିଆ ଧଙ୍ଗରା ମାନେ ଘୁମରା ଧରି ଆଇବ ବରାତି। ମାମୁ ଗୋ, ଯାହା ହେଲାନ ହେଲାନ ପିଲା, ହଁ। ମୁଇଁ ଯିମି, ଆମର ଘରେ ମତେ ନୁରୁଥିବେ ଜାଣିଛ। ଯିବନ। ତତେ ଝୁରି ଝୁରି ମଲି ରେ। ମାମୁ ଗୋ, ଆମର ଝୁମକା ବାଲାର ଇଚ୍ଛା ନାଇଁ ଡନ୍ ନାଚି ଆଇବାର। ଆମର ଝୁମକା ବାଲା ଗୋ। କାଁ ହେଲା ଯେ ଗୋ? କାଁ ହେଲା ଯେ? ହଁ। ତାକର ଘରେ କାଲି ବାବୁଟେ ହେଲା ତ ଝୁମକା ବାଲା ଘର୍ ନେ। ବାବୁଟେ ହେଲା? ହଏ। ବୋଲେ ହସ୍ପିଟାଲ ରଖି ଦେଇକି ଆଇଛେ। ମା। ଆଜି ହେଲା। ଆର୍ ତାସା ବାଲା ଘର ଦେଖା ତ ପରଦିନ କେ ହେବା। ପରଦିନ କେ। ହେଥିଲାଗି ତାର ମନ ଛନ ଛନ ହେଇଯାଉଛେ। ଆର୍ ଲିସାର ବାଲାଟା? ନାଇଁ ଗୋ, ପିଲା ବିହା ହେଲାନ। ହେଲା। ମାମୁ ଗୋ, ଆର୍ ଇଟା? ହେଲେ ଗୁଟେ କଥା। ହଁ। ଆହା ମୋର ଗଲାର ମାଲି ରେ, ତତେ ଝୁରି ଝୁରି ମଲି ରେ। ଆର୍ ଗୁଲି ଘାଟି ହେଇ ମରି ଯିମି ମୁଇଁ ତତେ ଭାଲି ଭାଲି ରେ। ଏ କହ କା ଦୋଷ କଲି, ମତେ ଗଲୁ ଭୁଲି ରେ। ନାଇଁ ଭୁଲେ, ନାଇଁ ଭୁଲେ, ହରବର ନାଇଁ ହ। ଇଟା ଆମର ଝୁମକା ବାଲା କହୁଛେ। କାଁ ବୋଲଛେ? ଏ କହ କା ଦୋଷ କଲି, ମତେ ଗଲୁ ଭୁଲି ରେ। ନାଇଁ, ନାଇଁ, ଇ ବିଚରା ତତେ କହୁଥିଲା ଗୋ। ଭଲ୍ ସେ କର୍ମି, କାହିଁ ଏନ୍ତା ହଉଛ? ପୁରା ଜାନି ନାଇଁ ପାର। ଏ ପିଲା, ଆହା ମୋର ଗଲା ମାଲି ରେ, ତତେ ଝୁରି ଝୁରି ମଲି ରେ। ଆହା ମୋର ଗଲା ମାଲି ରେ, ତତେ ଝୁରି ଝୁରି ମଲି ରେ। ଗୁଲି ଘାଟି ହେଇ ମରି ଯିମି ମୁଇଁ ତତେ ଭାଲି ଭାଲି ରେ। ଏ କହ କା ଦୋଷ କଲି ଗଲୁ ଭୁଲି ରେ। ଏ କହ କା ଦୋଷ କଲି ଗଲୁ ଭୁଲି ରେ। ମାମୁଁ ଗୋ। ଦୁନେ କାଁ ବୋଲେ ଜାନଛ? କାଁ ବୋଲେ? ଏ କିରିଆ କରିଥିଲୁ ରେ, ଦୁହେଁ ସାଙ୍ଗେ ରହେମା ବୋଲି। ଏ କାର୍ ଭୁଲେ ପଡ଼ି କଣା ଗୋ, ମତେ ଏବେ ଗଲ ଭୁଲି। ଦୁହେଁ ସାଙ୍ଗେ ରହେମା ବୋଲି। କାର୍ ଭୁଲେ ପଡ଼ିଥିଲା ଗୋ, ମତେ ଏବେ ଗଲୁ ଭୁଲି। ଆର୍ ପିରତିର୍ ଫାନ୍ଦେ ତୁଇ ପକେଇ ଦେଲୁ, କାଁ ହେଲା ଯେ ରେ ସଜା ଦେଲୁ। ଆର୍ ପିରତିର୍ ଫାନ୍ଦେ ତୁଇ ପକେଇ ଦେଲୁ, କାଁ ହେଲା ଯେ ରେ ସଜା ଦେଲୁ। ଆର୍ ଗୁଲି ଘାଣ୍ଟି ହେଇ ମରି ଯାଉଛେ ମୁଇଁ ତତେ ଭାଲି ଭାଲି ରେ। ଏ କହ କା ଦୋଷ କଲି ଗଲୁ ଭୁଲି ରେ। ଏ କହ କା ଦୋଷ କଲି ଗଲୁ ଭୁଲି। ମାମୁଁ ଗୋ, ଯାହା ହେଲାନ ହେଲାନ, ଆର୍ ମତେ ନାଇଁ ଛାଡ଼।